ଆଜି ମୁଇଁ ଚିକେନ୍ ଝୋଲ୍ ବନାମି। କଢ଼େଇ ଗରମ୍ କଲି, ତାପରେ ତେଲ୍ 2ରୁ 3 ଚାମଚ ଦେଲି। ତାପରେ ତେଲ୍ ଗରମ୍ ହେଲା ପରେ ମୁଇଁ ଫ୍ରେଶ୍ ଫ୍ରେଶ୍ ଚିକେନ୍ ରଖିଛେଁ, ଚିକେନ୍‌କେ ଧୀରେ ଧୀରେ କଢ଼େଇରେ ଡାଲିଦେମି। ଦେଖ, ତେଲ୍ ଗରମ୍ ହେଲାନ, ଆଉ ମୁଇଁ ଚିକେନ୍ ଦେଇ ଦଉଛେଁ। ଦେଖ, ଚିକେନ୍‌କେ ଦେଇଦେଲି, ଇହାଦେ ଚାମୁଚ ଗୁଟେରେ ତାକେ ଭଲସେ ମିଶେଇଦେମି। ଆଉ ଥାଲି ଗୁଟେ ଢାଙ୍କିଦେଲି, ସେ ଯେନ୍ତାକି ଭଲସେ ସିଝବା ଆଉ ତାର୍ ଯେନ୍ ପାଣି ଅଂଶ ବାହାରବା, ସେଥିରେ ସେ ଭଲସେ ମିଶିଯିବା। ଦେଖ, 2ରୁ 3 ମିନିଟ୍ ଢାଙ୍କିଦେଲି, ତାପରେ ଇହାଦେ ବୁଲେଇଦେଲି। ଦେଖ, ତାର୍ ପାଣି ଅଂଶ ବି ବାହାରି ବସିଲାନ। ସେଟାକେ ମୁଇଁ ଭଲସେ ଫେର୍ ଦୁଇ ତିନିରୁ ତିନି ଥର ଭଲସେ ମିଶେଇଦେମି ଆଉ ଥରେ 2ରୁ 4 ମିନିଟ୍ ତକ୍ ଥାଲି ଗୁଟେ ଢାଙ୍କିଦେମି। ଦେଖ, ଥାଲି ଢାଙ୍କିଦେଲି, ଇହାଦେ ତାକେ ମୁଇଁ 2ରୁ 3 ମିନିଟ୍ ତକ୍ ଫେର୍ ସିଝେଇଦେଲି। ତାର୍ ପାଣି ଅଂଶ ଇହାଦେ ଅଟି ଯାଇଥିବାନ। ଦେଖ, ପୁରା ତାର୍ ପାଣି ଅଂଶ ନେନ, ପୁରା ପାଣି ଅଂଶଟା ଶୁଖି ଯାଇଛେ। ଇହାଦେ ତାକେ ଭଲସେ ଘାଣ୍ଟି ଦେଲା ପରେ ଗୁଟେ ପ୍ଲେଟ୍‌ରେ ତାକେ ମୁଇଁ ବାହାର କରିନେମି। ଦେଖ, ଏନ୍ତା କରି ପୁରା ବାହାର କରିନେବ ସବୁ, ଯେନ୍ଟାକି ତାର୍ ବିସର୍ ପାଏନ୍‌ଟା ଥିସି, ସବୁ ପଲେଇ ଯାଏସି। କଢ଼େଇରେ କିଛି ତେଲ୍ ଅଛେ ନା, ଆଉ ଟିକେ ତେଲ୍ ମୁଇଁ ହେତେନେ ଦେଇଦେମି। ଦେଖ, 2ରୁ 4 ଚାମଚ ତକ୍ ତେଲ୍ ଦେଇ ଦେଇଛେଁ। ଆଉ କଞ୍ଚା ମିର୍ଚା କେତେଟା କାଟିକି ରଖିଥିଲି, କଞ୍ଚା ମିର୍ଚା ଦେଇଦେଲି। ଆଉ କଞ୍ଚା ମିର୍ଚା ଲାଲ୍ ହେବା ତକ୍ ତାକେ ଭଲସେ ଛାଣିଦେମି। ଆଉ ଇହାଦେ ପିଆଜ୍ କାଟିକି ରଖିଥିଲି, ପିଆଜ୍ ଲଗେଇଦେମି। ଆଉ ପିଆଜ୍‌କେ ଲାଲ୍ ହେବା ତକ୍ ଭଲସେ ଘାଣ୍ଟି ନେମି। ଦେଖ, ପିଆଜ୍ ସବୁ ଲଗେଇଦେଲି। ଦୁଇଟାରୁ ତିନିଟା ପିଆଜ୍ ମୁଇଁ କାଟିକି ରଖିଥିଲି, ବଡ଼ ବଡ଼ ସାଇଜ୍‌ର। ତମେ ଚାହିଁଲେ ପିଆଜ୍ ଆଡ଼୍ ବି କରିପାରବ, ପିଆଜ୍ ନାଇଁ ଲଗାଲେ ବି ଚଲବା। ଦେଖ, ମୁଇଁ ପିଆଜ୍ ଲାଲ୍ ହେବା ତକ୍ ଘାଣ୍ଟି ନେଲି। ଇହାଦେ ମୁଇଁ ବଟା ମସଲା ବାଟିକି ରଖିଥିଲି, ସେଥିନେ ଲେସୁନ୍, ପିଆଜ୍, ଅଦା, ଧନିଆ ପତର୍ ସବୁ ବାଟିକି ରଖିଥିନି। ଆଉ ମୁଇଁ 2ରୁ 4 ଚାମଚ ମିଶଉଛେଁ। ଯାହାକେ ଯେତେ ପସନ୍ଦ ଲଗେଇ ପାରବ। ମତେ ଟିକେ ଜାଦା ମସଲା ପସନ୍ଦ ତ, ସେଥିର୍ଲାଗି ମୁଇଁ ଟିକେ ଜାଦା ମସଲା ଲଗେଇଛେଁ। ଆଉ ମସଲାକେ ଇହାଦେ ଭଲ୍ ଭାବେ ମିଶାମି। 2ରୁ 4 ମିନିଟ୍ ତକ୍ ଭଲ୍ କରି ମିଶେଇ ନେଲି। ଆଉ ପାତଲଘଣ୍ଟା କାଟିକି ରଖିଥିଲି ଦୁଇଟାରୁ ତିନିଟା, ତାକେ ମୁଇଁ ଲଗେଇଦେଲି। ତାପରେ ସବୁକେ ମିଶେଇ କରି ମୁଇଁ ବାଟି ଦେଇଛେଁ। ତମେ ଟମାଟର ଏଡ୍ ବି କରିପାରବ, ନାଇଁ ଲଗାଲେ ବି ଚଲବା। ଯାହାକେ ଯେନ୍ତା ଭଲ୍ ଲାଗ୍ବା ହେନ୍ତା ଲଗେଇ ପାରବ। ମତେ ଟିକେ ଖଟା ପସନ୍ଦ ତ, ସେଥିର୍ଲାଗି ମୁଇଁ ଟମାଟର ଦୁଇଟା ଏଡ୍ କରିଛେଁ। ଦେଖ, ଇହାଦେ ଟମାଟର ବିଲି ଗଲାନ ଭଲସେ। ଇହାଦେ ସ୍ୱାଦ ଅନୁସାରେ ନୁନ୍ ଟିକେ ଲଗେଇଦେମୁ। ଆଉ ଭଲ୍ କରି ମିଶାମି। ଆଉ ଭଲସେ 2ରୁ 3 ମିନିଟ୍ ତକ୍ ଫେର୍ ଘାଣ୍ଟି ନେମୁ, ଯେନ୍ତାକି ନୁନ୍ ଆଉ ମସଲା କରି ଭଲସେ ମିଶିଯିବା। ଦେଖ, ପୁରା ଭଲସେ ମିଶେଇଦେଲି, ପୁରା ଲାଲ୍ ଦିଶୁଛେ। ଦେଖ, ସେ ଭାଜି କରି ରଖିଥିଲି ଚିକେନ୍, ସେ ଚିକେନ୍‌କେ ସେ ଭାଜଲା ମସଲାତି ଲଗେଇଦେଲି। ଦେଖ, କେନ୍ତା ଲାଲ୍ ଦିଶୁଛେ। ଦେଖ, କେନ୍ତା ଦିଶୁଛେ ଦେଖ। ଆମର୍ ଦେଶୀ ଲୋକର୍ ରନ୍ଧା ତ ଏନ୍ତା। ଇହାଦେ ଭଲସେ ମସଲା ଆଉ ଭଜା ଚିକେନ୍‌କେ ଭଲ୍ କରି ଆମେ 2ରୁ 4 ମିନିଟ୍ ତକ୍ ମିଶେଇ ଦେମୁ। ଦେଖ, ଭାଜିକି ରଖିଥିଲ, ଯେନ୍ତାକି ଭଲ୍ ତାର୍ ଗ୍ରେଭିରେ ମିଶିଯିବା। ଦେଖ, ମସଲା ସରସରା ହେଇଛେ ଚିକେନ୍, ଯେନ୍ତାକି ହୋଟେଲରେ ବନାସନ୍ ହେନ୍ତା, ଲେକିନ୍ ସବୁ ଦେଶୀ ଆଇଟମ୍। ଦେଖ, ଏଛନ୍ ଟିକେ ବାଗିର୍ ପାଣି ମିଶେଇଛେଁ ମୁଇଁ। ପାଣି ମିଶାଲେ ବି ଚଲବା, ନାଇଁ ମିଶାଲେ ବି ଚଲବା, ଲେକିନ୍ ମୁଇଁ ପାଣି ଟିକେ ମିଶେଇଛେଁ। ତମେ ରୁଟି ସଙ୍ଗେ ବି ଇଟାକେ ଖାଇ ପାରବ, ଭାତ୍ ସାଙ୍ଗେ ବି ଖାଇ ପାରବ। ଇହାଦେ 2ରୁ 3 ମିନିଟ୍ ହେଇଗଲାନ, ସେ ଭଲସେ ଫୁଟି ବସଲାନ। ତ ଇହାଦେ ଲାଷ୍ଟକେ ଧନିଆ ପତ୍ର କାଟିକି ରଖିଥିଲି ମୁଇଁ, ଧନିଆ ପତ୍ର ଟିକେ ଏଡ୍ କରିଦେମି। ତାକେ ଲାଷ୍ଟରେ ଧନିଆ ପତ୍ର ଟିକେ, ଦେଖ, ଲଗେଇ ଦଉଛେ। ତାର୍ ଭଲ୍ ବାସ୍ନା ଆସ୍ବା। ତମେ ବି ଧନିଆ ଆପଣମାନେ ଟିକେ ଟେଷ୍ଟ କରବେ ଆଉ ମତେ ଜଣାବେ। ଆଉ କେନ୍ତା ଲାଗ୍ବା? Thank you. ମତେ ସେୟାର କରି କରି ଜଣାବେ। Thank you.